ହ୍ୟାଲୋ ଫ୍ରେଣ୍ଡସ୍, ରାଧେ କୃଷ୍ଣ। ଦେଖୁନ୍, ଆଜକା ଆମେ ଏଟା ବୁରୋ ତୁଲି ଆସିଥିଲୁ। ଏଟା ଏଇ ଗଛେ କିନି ବହୁତ ବୁରୋ ଅଛେ, ହେଲେ ବୁରୋ ନାଇନ ବି ଦିଶୁଛେ। ଦେଖୁନ୍, ଦେଖୁନ୍, ଇ ବୁରୋ କିନି ପୁରା କଞ୍ଚି ହେଲା, କଞ୍ଚି ବି ଦିଶୁଛି ବୁରୋ। ହେଲେ କିନି ପୁରା ବହୁତ ଭଲ୍ ଲାଗ୍ସି ଇ ବୁରୋ। ଦେଖ, ମୁଇଁ ଇହାଦେ ଇ ବୁରୋ ପାଖୁ ଦେଖେଇଦେମି। ଦେଖ, କେତେ ଖାଲି ବୁରୋ ଅଛେ। ଦେଖବ, ପାଖୁ ଟିକେ ଦେଖେଇଦେମି। ଟିକେ ରହ, ମୁଇଁ ଡାହି ଲହପଉଛେଁ, ଏଇଟା ଦେଖେଇଦେମି। ଦେଖବ ପୁରା ପାଖୁ। ଦେଖ, କେନ୍ତା କଞ୍ଚି ବି ଦିଶୁଛେ କିନି ଦେଖ। ହେଲେ କିନି ଇଟା କଞ୍ଚି ଏନ୍ତା ଦିଶୁଥିସି, ହେଲେ ଖାଇଦେବ, ବହୁତ ଭଲ୍ ଲାଗ୍ସି ଇଟା। ଦେଖ, ଅଧା କଞ୍ଚି ଆର୍ ଅଧା ପାଚଲା ବି ହେଇଛେ। ସବୁ ବୁରୋ ହେନ୍ତା ଦିଶୁଥିସି ଦୁରୁ। ଇଥିର୍ ପାଖେ କିନି ଆର୍ ଗୁଟେ ବୁରୋ ଗଛ୍ ଥିଲା। ଦେଖ, ଏଇଟା ମୁଇଁ ଦେଖିଛେଁ, ଏଇଟା ଲଠି ବୁରୋ, ପୁରା ଛୋଟ୍ ଛୋଟ୍ ବୁରୋ ଏଇଟା। ଏଇଟା ଦୁସରା ଲାଗ୍ସି ଟିକେ, ପାଚଲା ପାଚଲାଟା ଏଇଟା ସବୁ ପାଚିଛେ। ଦେଖ, ଏଇଟା ଆମର୍ କିନି ଖେତ୍କେ ଯେନ୍ ଯାଏସୁଁ କିନି, ଆମର୍ ହେ ରାସ୍ତାରେ ଅଛି ଇ ବୁରୋ ଗଛ୍। ଦେଖୁନ୍ ଏଇଟା। ଦେଖ, ଏଇଟା ଟ୍ରାକ୍ଟର ଯେନ୍ ଯାଉଛେ, ଇଆଡ଼େ ଯାଏସୁଁ। ଏଇଟା ଦେଖ ବୁରୋ, ଇ ଗଛର୍ ବୁରୋ ଇଟା ଏ, ଦେଖ କେନ୍ତା।